ହେ ମୋର୍ ସୁନ୍ଦର ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଏକା ଥିବେ। ତ ଆଜ୍ ଫିର୍ ଗୁଟେ ମୋର୍ ଖ୍ୱାହିଶ୍ ପୁରା ହେବା ଲାଗି ଯାଉଛି। ଆରୁ କାଣା ମୋର୍ ଖ୍ୱାହିଶ୍ ଜାନୁଛ? ମୋର୍ ଦିଲ୍ ଭିତରୁ ଗୁଟେ ଖ୍ୱାହିଶ୍ ଥିଲା, ଯେତେବେଲେ ମୁଇଁ 8 କ୍ଲାସ୍, ହଁ, 8 କ୍ଲାସ୍ ପଢୁଥିନି, 9କେ ଯିବାର୍ ଥିଲା ମତେ, ସେତେବେଲୁ କିନି ମତେ ଗୁଟେ ଟେଲରିଂ ଶିଖବାର୍ ଗୁଟେ ଇଚ୍ଛା ପ୍ରକାଶ ହେଇଥିଲା। ଆର୍ ଦେଖ, ମୁନୁଷ୍ର ପଇସାରେ ତ ମୁଇଁ କିଛି ଖ୍ୱାହିଶ୍ ପୁରା କରି ନାଇଁ ପାରୁଥିଲି, ତ ହେଥିର୍ଲାଗି ଜାନେ ନି ଜାନେ ଫିର୍ ବି +2 ଗୁଟେ ପାସ୍ ଯେନ୍ତା ନାଇଁ କରିବ ଖାଲି କି ହେନ୍ତା ଟେଲର୍ ଗୁଟେ ବି ଆନି ପକାସି ବୋଲିଛେଁ। ତ ପଇସା ରଖିଛେଁ ବେଲ୍କି ଯାଉଛେଁ। ଆରୁ ତ ନିଜେ କମାବାର୍ ଜରୁରୀ ଅଛେ, ଇଥିର୍ ଲାଗି ଯେ ନିଜର୍ ଖ୍ୱାହିଶ୍ ଟିକେ ଟିକେ ପୁରା ହେସି। ତ ମୁଇଁ ଜାନେ ନି ଜାନେ, ଶିଖେ ନି ଶିଖେ, ଚଲାହେ ନି ଚଲାହେ, ସେଟା ପଛର୍ କଥା ହେ, ଲେକିନ୍ ଘରକେ ଆନିକରି ଗୁଟେ ଆସ୍ତି ମୁଇଁ ଟେଲର୍। ତ ଆଜ୍ ଯାଉଛେଁ ମୁଇଁ ଟେଲର୍ ଆନବାର୍ ଲାଗି। ଓ ଚାବି ସେ ଯେନ୍ ସେଟଅପ୍ ବକ୍ସ ଅଛି ଯେ, ହେ ପାଖର୍ ଖୁଟିତି ଅଛି। ତ ଚାଲନ୍ ଫିର୍ ଆଜିର୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ। ଏନ୍ତା ଆମର କ୍ୟୁଟ୍ କ୍ୟୁଟ୍ ସୁନ୍ଦର ସୁନ୍ଦର ଭିଡ଼ିଓ ଯଦି ଦେଖବାର୍ ଲାଗି ଭଲ୍ ଲାଗ୍ସି ବେଲେ। ତ ଫାଇନାଲି ଆଜ୍ ଆସ୍ବା। ଆର୍ ଏକ୍ଚୁଆଲି କିନି ଇଟା ମୋର୍ ହି ପଇସା ଥି ଆନୁଛେଁ। ଆର୍ ମୁଇଁ ଦେବ୍କେ କଲ୍ କଲ୍ ନାଇଁ କରେଁ, ମୋର୍ କିଛି ଜିନିଷ୍ ଲାଗି ବି ମୁଇଁ କଲ୍ କଲ୍ ନାଇଁ କରେଁ। ଆଘ ବି କିନି ମୋର୍ ପାଖେ ଯଦି 2-4 ହଜାର ହଉଥିଲା, ମୁଇଁ କପଡ଼ା ଲତା ଘିନି ପକଉଥିନି। ହେନ୍ତା ନାଇଁସେ ଯେ ଆଜ୍ ନାଇଁ ଘିନି ପାରେଁ ବୋଲିକରି, ଆଜ୍ ବି ଘିନି ପାରମି, ଲେକିନ୍ କିନି ମତେ କିନି ଏବେ ସେ ପଇସା ପତରରେ ପଇସା ଖର୍ଚ୍ଚା, ମାନେ ପଇସା ପତରକେ କିନି କପଡ଼ା ଲତାରେ ଖର୍ଚ୍ଚା କରବାର୍ ଲାଗି ଭଲ୍ ନାଇଁ ଲାଗେ। ଖୁଟିତି ମୁଇଁ ଗଲେ ପେନି ବେଲେ ହେ ବୋର୍ଡ ତଲେ ଦେଖ। ତ ଯେତେବେଲେ କିନି ନିଜର୍ ପାଖେ ଯଦି ଦୁଇ ପଇସା ଥିସି କିନି, ସେତେବେଲେ କି ଲୋକମାନକେ କିଛି କିଛି ଘିନବାକେ ଇଚ୍ଛା ଲାଗ୍ସି। ମତେ କିନି ପହଲା ଜିନିଷଟା ମୋର୍ ନିଜର୍ ଗୁଟେ ଗୁଟେ ଖ୍ୱାହିଶ୍ ପୁରା କରବାକେ ମୋର୍ ଲାଗି ମୁଇଁ କମାସି। ଆରୁ ସେକେଣ୍ଡ ଜିନିଷଟା କିନି ମୁଇଁ ସୁନା ଟିକେ ଘିନବାର୍ ଲାଗି, କାରଣ ସେଥି ହିଁ ଆମର୍ ଫ୍ୟୁଚର୍ ଅଛି। ଆର୍ ଛୁଆମାନଙ୍କର୍ ଲାଗି ହିଁ ସେ ଜିନିଷଟା ମୁଇଁ ରଖ୍ସି। ଆରୁ ମୋର୍ ଲାଇଫ୍ରେ କିଏ ଅଛି କହ? ମୋର୍ ଛୁଆମାନେ ଆର୍ ମୁଇଁ। ତ ମୁଇଁ ମତେ ନିଜକେ ନିଜ୍ ମୁଇଁ ବହୁତ ଭଲ୍ ପାଏସି। ତ ମୋର୍ ନିଜର୍ ଖ୍ୱାହିଶ୍ ପୁରା କରବାର୍ ମୋର୍ ନିଜର୍ କର୍ତ୍ତବ୍ୟ ଏ। ତ ସେଥିର୍ ଲାଗି ଆଜ୍ ଆମେ ଯାଉଛୁଁ ଟେଲର୍ ଆନି। ତ ପତା ନାଇଁ କେତେ ଟଙ୍କା ନେବା ଯେ, ମୁଇଁ ଏନ୍ତା 10,000 ଖଣ୍ଡେ ରଖିଛେଁ। ତ ଯେତେ ହେବା ହେବା, ବାକି ପଇସାକେ ଫେର୍ ଗୁଟେ ଆକାଉଣ୍ଟରେ ମୁଇଁ ଟ୍ରାନ୍ସଫର୍ କରିଦେମି। କେଁଥିର୍ ଲାଗି ସେ ଆକାଉଣ୍ଟରେ ହିଁ ମୁଇଁ ରଖୁଛେଁ ଗୋଲ୍ଡ ଘିନବାର୍ ଲାଗି। ତ ଲୋକମାନକେ ଦିଆଦୁଇ କରିଛେଁ ପଇସା ପତର୍, ତ ସେ ପଇସା ପତର୍ ଆସୁ, ଏକା ସାଙ୍ଗେ ସବୁ ପଇସାକେ ମିଶି ମୁଶା କରି ଆନମି। ଇ ଲୋକର୍ ଚୋକର୍ ସେଟ୍ ଗୁଟେ ବନାମି ବୋଲି ଭାବୁଛେଁ, ଯେନ୍ଟାକି ମୁଇଁ ତ ନାଇଁ ପିନ୍ଧେ, ବସ୍ ଥିବା ହେନ୍ତା। ମତେ ଖ୍ୱାହିଶ୍, ମୋର୍ ମନ୍ ଭିତରୁ ସେ ଇଚ୍ଛାଟା ବାହାରିଛେ, ତ ମୁଇଁ ପୁରା କରମି। ମୁଇଁ ପିନ୍ଧେ ନାଇଁ ପିନ୍ଧେ, ମାନେ ମୋର୍ ଟୁଟା ଆକ୍ଚୁଆଲି ବଡ଼୍ ହେଇଗଲାନ, ତ ମତେ ଭଲ୍ ନାଇଁ ଦିଶେ, ମାନେ ଏତ୍କି ଟିକେ ଉଷାର୍ ନାଇଁ ଥିବା ବେଲେ ଏତ୍କିର ପିନ୍ଧବ ବେଲେ ଭଲ୍ ନାଇଁ ଦିଶେ। ତ ମୋର୍ ଟୁଟା ହିଁ ନାଇଁ ନା ଏବେ, ମୋର୍ ଗର୍ଦନ୍ ପୁରା ହେଇଗଲାନ। ତ ଇଚ୍ଛା ଅଛେ, ବସ୍ ଖାଲି ହେନ ଇନଭେଷ୍ଟ କରମି। ଆରୁ ସୁନା ଥୋଡ଼ି ପଲାବା, କାଏଁ ଡେଲି ଡେଲି ପଇସା ବଢ଼ସି। ଲେକିନ୍ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, ସିଲ୍କ ଶାଢ଼ୀ, ଇ ସବୁ ଶାଢ଼ୀ ମାନେ ଘିନି ଘିନି କରି ଦିନା ଦିନକେ ହେଥିର୍ ରେଟ୍ କମସି। ତ ସେଟା ଥିଲା କଥା। ଆର୍ ଚାଲନ୍ ଫିର୍, ଏକ୍ଚୁଆଲି ନନି ମୁଇଁ କିନି କଥା ହେଇଥିନୁ, ଦୁଇ ଲୋକ୍ ସଙ୍ଗେ ଶିଖ୍ମୁ, ଦୁଇ ଲୋକ୍ ସଙ୍ଗେ ଆନ୍ମୁ ବୋଲିକରି, ଲେକିନ୍ ସେମାନେ ଆନିକରି ଫେର୍ ଶିଖିକରି ଫେର୍ ବିହା ବି ହେଇ ପକାଲେ। ମୁଇଁ ଆଜ୍ ତକ୍ ଶିଖି ନାଇଁ ପାରବାର୍, କେଁ କର୍ମା କହ? କିସ୍ମତର କଥା ଏ। ତାକର୍ ବାପା ସେମାନେ ପୁରା କରଛନ୍, ମୋର୍ ତ ନିଜର୍ ବୁଝି ପାରୁଥିବ। ଦି ଦିଅ ତ ତାର୍ ବଡ଼ମା ଘରକେ। ଯିମୁ କାଏଁ ଯେ ସିନାପାଲି? ସେ ଚିନି ସିରା ଟିକେ ଅଛେ ଯେ, ହେଟା କି କାଁଟା ଗୋଟେ ବନାମି କେଁ ବୋଲଛେ। ହେଟା ମୁଇଁ ଖାଇଦେବି ନା। ତମେ ତ ଖାଲି ଖାଇବା ସର୍ବସ୍ୱ ଗିଲୁରି। କେନ୍ତା ତମର ବୁଆ ମାର ସମ୍ପତ୍ତି ନେଇ ଗିଲି ଦେଲ ଯେ ବଡ଼ କଥା। ଆବା ତ କିଛି ସମ୍ପତ୍ତି ରଖିନି ସିନା କାଟା। ମୁଇଁ ଟିକେ ଟିକେ ରଖୁଛେଁ ସମ୍ପତ୍ତି। ମୁଇଁ ତ ନାଇଁ ଦେଖବାର୍ ଆଜ୍ ତକ୍ ରଖଲାଟା। ହଁ। ଦେଖବ। ଥିବା କେନ୍ ଖାଲେ ଖୁଲା ହଣା ହୁଣି ବୋଲି ତୁପି ଥିବ। ମତେ ବି ଡାଉଟ୍ ଲାଗ୍ସି ଘାଏ। ହେତ୍କି ହେତ୍କି ପଇସା ଯେନ୍ ଇ କଲ ଯେ ହେଟା ସବୁ କେନା ତୁପି ତୁପା ଥିବ। ଆନଲା ସୁକା ମିର୍ଚା। ମୁଇଁ ଜାନିଛେଁ ପରା, ଖାଲି ମୋର୍ ବରଗିଲା ଜିନିଷ୍ ତମେ କିଛି ସୋର୍ ନାଇଁ କର, ମୁଇଁ ଜାନିଛେଁ। ଫୋନ୍ ଟିକେ କରିଦେସି ନି ବୋଲ ଆରେ ମା। ହଁ, ତମେ କାଁ ନେମି କାଁ ବୋଲି କେନ୍ତା ନାଇଁ ଫୋନ୍ କର। ଚାଲ, ହେବାଟା ନା ମାନେ। ଘୁଚ, ତମର୍ ଆଁଖରୁ ବାହାରି ଆସି ତମର୍ ଆଁଖ। ଦେଖୁଛ। ଗାଜର ପଡ଼ିଛି, ଥରେ ରଖିଛି। କନ୍? ମୁଇଁ ତମର କମେଇ ଖାଉଛେଁ। ଠିକ୍ ଅଛି। ନିଏ ଆସ ନା। ଥୋ ନା, ନିଏ ଆସ। ବଡି ବିଲ୍ଡର ଦେଖେଇ ହଉଛନ୍। ଆସିକରି କେଁ କରବ? କାଁ କରବ ଏଟା ଶୁଖେଇ କରି କେଁ ପପକର୍ନ ଭାଜବ? ପପକର୍ନ ଏତେ ବୁଲି ଯାଇ କାଲକେ। ଆସ ନନୀର ମା, ସକାଲ ଖାଇବ ଗୋ, ଆସ ଆସ ନନୀର ମା। କେବେ କେବେ ରାନ୍ଧି କରି ଡାକ୍ ତ ହେନ୍ତା ବୋଲି। ହଁ। କେନ୍ ଖାଇସି ହୋ, ଚିକେନ ଭାଜି କରି ରଖିଛି ଯେ। ବୁଆ ଗୋ, ଏନ୍ତା ମୁନୁଷ ହୋ ବାବୁ। ହଁ। ଇ ଲୋକ୍ ଖୁବ୍ ଉଘରଉଟା ଏ ବାବୁ, ଇ ଲୋକର୍ ନି ମାନେ ବିଲକୁଲ ହି ମାନେ ନି ଖାଇବାର କଥା ଆକ୍ଚୁଆଲି। ସେ ଖାଏ, ନାଇଁ କହେସନ୍ କାଏଁ ଯେନ୍ ହଗରିର୍ ଖାଇବ, ଉଘରିର୍ ନାଇଁ ଖାଇବ ବୋଲିକରି। ତ ହେଇ ବାଗି ଜିନିଷଟେ, ହଁ। ତମେ ଯାହାର ଖାଇବ, ଇ ଲୋକର୍ ନି ଖାଇବ। ସତ୍ କଥା। ମୁଇଁ ବି କହିପାରତି ଯେ, ଲେକିନ୍ ଫେର୍ ବି କହିପାରମି, ଇ ଘରେ ସବୁ ତ ମୁଇଁ ହିଁ କରିଛେଁ। ହଁ। ଯେନ୍ତା ଯେ ମା ବୁଆ ଘରୁ ଆନିକରି କରିଛ। ଏ, ମୁଇଁ ଆସଲା ପରେ ଯେନ୍ଟା ହେଇଛେ, ସେଟା ମୁଇଁ ହିଁ କରିଛେଁ। ବାପରେ। ଆଜବେଷ୍ଟର ନି କରି ଘର ତକ୍, ଜାନିଛ କି ନି? କାଥି ଗୁଟେ ଥିଲେ ହେଇଯିବା ଘର, ହଁ? ହଁ। ଏବେ ଇ ଲୋକକେ କି ନି ଫ୍ରିଜର ପେନ୍ ଭଲ୍ ଲାଗ୍ସି। ମୋର୍ ବୁଆ ଘର ଗଲେ ଗରମ ପେନ୍ ପିସନ୍ କି ନି। ଆଗେ ତାକର୍ ବୁଆ ଘର ଥି ଯେନ୍ ଏସି ବାଲା ସେଟା ବି ଫ୍ରିଜ ଥିଲା, ଲୋକର୍ ଘର ଥି ଇନଭର୍ଟର ବାଲା ଫ୍ରିଜ ଥିଲେ। ଆମର୍ ଘର ଥି ଗହଦିସି, ତାକର୍ ଘର ଥି ମୁଇଁ ଆସଲା ଦିନେ କି ନି, ବଡ଼ ଏସି ଲଗେଇଥିଲେ। 30 ଡିଗ୍ରୀ ଟେମ୍ପରେଚରରେ ମୁଇଁ ଶୁଥିଲି। ମୋର୍ ବୁଆ ଘରକେ ଗଲେ ଇ ଲଖନ୍ ଅଁଟା ବାଙ୍କି ଯାଏସି, ଇ ଘର ଥି ଯେନ୍ ଗଦି ସେଟା ବି ଏତେ ସ୍ପଞ୍ଜ ବାଲା ହାତେ ଡେଙ୍ଗ୍। ନାଇଁ କାଁ? ଏ ସୁଖ ସୁବିଧା ସବୁ ମୁଇଁ କରିଦିଛେଁ ତମକେ, ଜାନୁଛ ତ? ଛି, ଛି। ମୋର୍ ପଇସା ଥି, ତମର୍ ପଇସା ଥି ଘିନି କରି କହିଛ। କଥା ବେଶୀ କହେସନ୍, ଖାଲି ତଡ଼ି ଦେବେ। ମୁଇଁ ଭାବୁଛେଁ, ଦେଖ, ଆଜକାଲ୍ ଟ୍ରେଣ୍ଡରେ ଚାଲିଛେ ସମ୍ବଲପୁରୀ କୁର୍ତ୍ତୀର। ତ ମୋର୍ ପାଖେ ଇ ଯେନ୍ ଶାଢ଼ୀ ଅଛେ, ଆଗେ ପାତଲା ଥିଲି ବେଲକେ ତ ମତେ ନାଇଁ ହଉଥିଲା, ଏବେ ତ ମୁଇଁ ମୁଟା ହେଲି ନା, ଶାଢ଼ୀ ଆର୍ ମତେ ହେସି। ତ ମୁଇଁ ଭାବଲି ଦୁଇଟା ଡ୍ରେସ୍ ସିଲେଇ ପକାମି, ତ କେନ୍ତା ଲାଗ୍ବା ମତେ କମେଣ୍ଟ କରବେ। ଶାଢ଼ୀକେ ବି ରିୟୁଜ୍ କରବାର୍ କଥା ହେ କି ନି, ତ କେନ୍ତା ଲାଗ୍ବା କହେବେ ମତେ। ଜୀବନ ଧକ୍ ଧକ୍ ଅଛେ ବୋଲିକରି। କେତେ ବାକି ପଇସା ଅଛି ନୁ? 700। 7 କରୋଡ଼। ସୋ ଫାଇନାଲି ବାହାରି ସାରିଛୁଁ। ଆର୍ ଇ ଡ୍ରେସ୍ରେ ମୁଇଁ କେନ୍ତା ଦିଶୁଛେଁ? ଲାଲ ପରୀ, ଲାଲ ପରୀ, ଲାଲ ପରୀ, ଲାଲ ପରୀ। ନିଏ। ଆମେ ଦୁଇଟା ମେହେଜି ମୁନୁଷ୍ କାଇଁ ବାହାରି କରି ଯାଇଛୁଁ, ଆର୍ ଆମର୍ ସାଙ୍ଗେ କାଣ୍ଡ ନାଇଁ ହେବାର୍, ହେନ୍ତା କେନ୍ତା ହେବା? ତ ଆମେ ଯେନ୍ତା କିନି ବାହାରିଛୁଁ ଘରୁ, ସେନ୍ତା ଗାଡ଼ି ଆମର୍ ଖଟକ୍ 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 କଲା। ତାପରେ କିନି ଆମେ ଇନୁ ଗୁଟେ ଜାଗା ଦେଖାନୁ, ତ ସେନ କିନି ନାଇଁ ହେଇପାରେ ବୋଲିକରି କହିଲେ। ତ ଫେର୍ ଗୁଟେ ଜାଗା କିନି ଦେଖାନୁ, ତ ସେନ ଚେନ୍ ଟିକେ ଯେନ୍ତା ଟାଇଟ୍ କରିଦେଇଛନ୍। ଆମେ ଉଡ଼ାଜାହାଜରେ ବସଲା ବାଗି କିନି ସେଟା ଭୁଁ କରି ପରେ ଉଡ଼ୁନୁ ଆରୁ। ତ ଆମେ କିନି ଘଣ୍ଟେର ରାସ୍ତାକେ 1.5 ଘଣ୍ଟାରେ ଆଏଜ୍ ପାର୍ କରିଛୁଁ। ତାରପରେ ଇଟା ହଉଛେ କୋପିଆ ଟୁ ହାତୀବନ୍ଧା ବ୍ରିଜ୍ ଆର୍ ପାଏନ୍ ନେନା ନଦୀ ନା, ନଏଦ୍ ଯେଡ଼େ ଥିଲେ କାଏଁ କରବ, ନଦୀ ପାଏନ୍ ବି ତ ଥିବାର୍ ଜରୁରୀ ଅଛେ। ଆର୍ ଇନ୍ଦ୍ର ମହାପ୍ରଭୁ ତ ହେନ୍ତା ବି ବହୁତ କଣ୍ଟ୍ରୋଲ କରି କରି ବର୍ଷା ଦଉଛନ୍। ତାପରେ ଇଟା ହଉଛେ ହାଇୱେ ରାସ୍ତା, ଯେନ୍ଟା କି କଳାହାଣ୍ଡି ଟୁ ନୂଆପଡ଼ା ଜୁଡ଼ିଛେ। ତାରପରେ ଆମେ ଇଟା ପଲେଇ ଆସିଥିଲୁ ନା ସିନାପାଲି, ଆର୍ ସେନକେ ଆସଲା ପରେ ଫେର୍ ଗୁଟେ କାଣ୍ଡ କରିଦେନୁ। କାଣା ଜାନିଛ? ଆମର୍ ଗାଡ଼ିକେ କରିଦେନୁ ଆମେ ପିଚିଂ। ତ ପମ୍ପଚର୍ ଯେନ୍ଟା ହେଇଯାଏସି ନି, ପମ୍ପଚର୍ ହେଇଗଲା। ତାପରେ କିନି ଦେବ୍ ଗଲେ ସଜାବାର୍ ଲାଗି ଆରୁ ପମ୍ପଚର୍ ବନାବାର୍ ଲାଗି, ଆରୁ ମୁଇଁ ଭାବଲି ଚଲ ମୋର୍ ତେଲ୍ ଡେଲି ୟୁଜ୍ର ସରି ଯାଇଛେ, ତ ତେଲ୍ ଟିକେ ବି ଆନି ପକାସି। ହେମନ୍କେ ଯଦି ଫେର୍ ମନ୍ ଧର୍ମି ବେଲେ ତ ହେଲା କଥା ନି କେଁ। ତ ଚାଲ ଫେର୍ ଜଲ୍ଦି କରି ମୁଇଁ ନେଇ ପକାସି ବେନି, ଆର୍ ଯେତେବେଲେ ମୁଇଁ ଫେନ୍ସି ଷ୍ଟୋର୍କେ ଗନି, ତମେ ଗୁଟେ କେବେ ଆମର୍ ଭିଡ଼ିଓ ବନେଇଥିଲ ବୋଲିକରି ଫେର୍ ସେ ଓନର୍ଟା ଚିହ୍ନି ପକାଲେ ବୁଆ ଗୋ। ମୁଇଁ ତ ତାପରେ କେନ୍ତାରେ ମତେ ଗୁଲଗୁଲା ଦେବେ କେ ବୋଲିଥିନି ନା, ମୁଇଁ ଡରି ଡୁରା ଯାଇଥିନି ନା। ତାପରେ କିନି ହଁ, କେବେ ଗୁଟେ ବନେଇ ଦେଇଥିମି, ମୁଇଁ ନାଇଁ ଜାନିପାରି ବୋଲିକରି ଫେର୍ ଠକି ଠୁକା ଦେନି। ଆର୍ ତାପରେ ପଲେଇ ଆସ୍ନୁ ଆମେ ଟେଲର୍ ଦୁକାନ୍। ତ ଯେନ୍ ଦୁକାନ୍କେ କିନି ଗୁଟେ ଟେଲର୍, ଆମର୍ ହେନ ଯେନ୍ ଟେଲର୍ ଭଲ୍ ସିଲାସନ୍ କିନି, ସେମାନେ ହିଁ କହିଥିଲେ ଯେ ହେ ଦୁକାନେ ଭଲ୍ ପଡ଼୍ସି ଯିବ ବୋଲି। ତ ତାପରେ ଫେର୍ ଭାବ୍ଲୁ ଠିକ୍ ଅଛେ, ସେମାନେ ବି ତ ଟେଲରିଂ କରସନ୍, ତ ଠିକ୍ ହିଁ ଥିବା ନି କେଁ। ଆମେ ଦେଖ ଯେନ୍ତା ମୋବାଇଲ୍ କେନ୍ କମ୍ପାନୀର ଭଲ୍ ବାହାରିସି, ଆମେ ନାଇଁ ଜାନୁଛୁଁ, ଭିଡ଼ିଓ ବନାଲେ କେନ୍ କ୍ୟାମେରା ଭଲ୍ ଆଏସି, ହେନ୍ତା ନଲେଜର କଥା ଗୁଟେ ଥିସି। ତାପରେ କିନି ମୁଇଁ ଫୁଲ୍ ରାଉଣ୍ଡ ବାଲା ଗୁଟେ ପଚରେଇଥିନି, ରେଟ୍ ଶୁନିକରି ତ ମୁଇଁ କାବା ହେଇଗନି ବୁଆ ଗୋ, ଏତ୍କି ଟଙ୍କା ରେଟ୍, ମାନେ 10,500 ଫୁଲ୍ ରାଉଣ୍ଡ ପଟାପଟି ଥିବା ବୋଲ ତ 9.5ରୁ 10 ପତେ ହେନ୍ତା 500 1000 କମ୍ ବେଶୀ ହେସି। ତାହା ବୋଲିକରି କପଡ଼ା ଲତା ବାଗି ଥୋଡ଼ି ନା 8000ର ଜିନିଷ୍କେ 4000 ଥି ମାଙ୍ଗବ, 10,000ର ଜିନିଷ୍କେ 5000 ଥି ମାଙ୍ଗବ, ହେନ୍ତା ତ ହେଇ ନାଇଁ ପାରେ ନେ। ଜିନିଷ୍ ଗୁଟେ ଘିନି ଆସିଛ, ନିଜର ବି ଗୁଟେ ଇଜ୍ଜତ ଅଛେ ବଲିବାର କଥା। ତ ତାପରେ ନାହେଲେ ସେ ଦୁକାନର ଓନର୍ ଲାତ ମାରିକରି ଖେଦି ହେଲେ ନାଇଁ ଦିଅନ୍ କେଁ କହ। ତାପରେ କିନି ଫୁଲ୍ ରାଉଣ୍ଡ ବାଲା କିନି ମୋର୍ ଅକାତରୁ ବାହାରକେ ହେଇ, ଆରୁ ମୋର୍ ପାଖେ ପଇସା ପତର୍ ଗୁଟେ ଦୁରେ ତ ରଖିଥିବାର ଜରୁରୀ ଏ ବେନି, ଆରୁ ନାଇଁ ହାଫ୍ ରାଉଣ୍ଡ ଦେଖା ହବେନି। ତ ହାଫ୍ ରାଉଣ୍ଡ ଗୁଟେ ପସନ୍ଦ କରି ପକାନି ମୁଇଁ ଫାଇନାଲି। ଆରୁ ଇନ କିନି ଟେବୁଲ୍ ମୁଇଁ ଫାଇନାଲ୍ କରୁଥିନି। ତମକୁ ଯେନ୍ ପ୍ରକାର ଟେବୁଲ୍ ନେବ, ସେ ପ୍ରକାର ହିଁ ତମକେ ପଡ଼ବା ପଇସା। ତ ମତେ ବି ଭଲ୍ ଲାଗଲା ଯେନ୍ ଯେନ୍ଟା ମୁଇଁ ଧରି ପକାଲି। ଆରୁ ମୁଇଁ ଇ କମ୍ପାନୀ ବାଲା ଗୁଟେ ଧରିଛେଁ, ଇଟା ହାଫ୍ ରାଉଣ୍ଡ ଏ। ତ ଇଟାର୍ ନାଁ ତ ମୁଇଁ ଧରି ନାଇଁ ପାରେ, କାରଣ ମୋର୍ ଦେଢ଼ ଶାଶୁର ନାଁ, ତ ମୁଇଁ କହିଦଉଛେଁ, USHA ସେ କମ୍ପାନୀର ଭଲ୍ ପଡ଼ସି ବେଲକେ ସେଟା ଗୁଟେ ଆନି ପକାନି। ତମେ ଯେନ୍ଟା ବି ଆନ, ସବୁ ହିଁ ସମାନ କଥା ଏ। ତ ଇନ ତାପରେ ମତେ କିନି ଚଲେଇ କରି ଦେଖେଇଥିଲେ, ଆରୁ ନାଇଁ ଚଲେଇ କରି ଦେଖାଲେ ମୁଇଁ ଥୋଡ଼ି ହଁ କରମି, ମୁଇଁ ମାନୁ କେଁ କହ, ମୁଇଁ ମାନୁ ଏ। ତାପରେ ଚଲେଇ କରି ଦେଖିଥିଲେ ଆରୁ ମତେ ଚଲେଇ ଦେଖ ବୋଲିକରି କହୁଥିଲେ। ତ ତାପରେ ମୁଇଁ ଭାବଲି, ମୁଇଁ ତ ଘରକେ ଗଲେ ପୂଜା ପାଠ କରମି ବୁଆ, ତାପରେ ଯାଇକରି ପୂଜା ପାଠ କରି ସାରଲା ପରେ ଯାଇକରି ଟେଲର୍କେ ମାଡ଼ମି। ଦେଖ, ମୁଇଁ ଶିଖବାର୍ ନାଇଁ, ସତ୍ କହବାର୍ ଗଲେ ମୁଇଁ କେନ୍ ଯୁଗେ ଶିଖିଥିନି ସେ କଥା ତ ଅଲଗା କଥା ଏ, ଲେକିନ୍ ଫିର୍ ବି ଗୁଟେ କେନ୍ତା ମନ୍ ଦେଖ ମୋର୍, ମୁଇଁ କାଣା କାଣା ନେଇ ଘିନୁଛେଁ, ମାନେ ଥଉ ହେନ୍ତା ଗୁଟେ ମନର୍ କଥା। ଆରୁ ଗୁଟେ ଇ ଦୁକାନେ ବାକି ସବୁ ହଉଥିଲା, କଇଁଚି ଧାର୍ କରବାରୁ ନେଇ କରି, ଅସ୍ତର କପଡ଼ାରୁ ନେଇ କରି କିନି ଯେତେ ବି ଟେଲରିଂର ସାମାନ ନିକେ ସବୁ ଇନ ମିଲୁଥିଲା ବୋଲ ତ। ମୁଇଁ କେବେ ଦେଖି ନାଇଁ ଥିଲି ଇ ରାସ୍ତା, ଇ ବାଟେ ଆସେ ମୁଇଁ କିନି, ଲେକିନ୍ ମୁଇଁ କେବେ ବି ଇ ଦୁକାନକେ ଦେଖି ନାଇଁ ଥିଲି ଜାନିଛ, କାରଣ ମୁଇଁ ଧ୍ୟାନରେ ହିଁ ନାଇଁ ଦେଇଥିଲି, ତ କେନ୍ତା ଦେଖିତି କହ। ତାପରେ କିନି ଇନ ପ୍ୟାକ୍ ଫ୍ୟାକ୍ କରିଦେଲି, ଆମେ ପଇସା ପତର୍ ଗନି ଦେଲୁ, ଯାହା ବି ଅନଲାଇନ୍ ପେମେଣ୍ଟ ହେଲା, ଅଫଲାଇନ୍ ପେମେଣ୍ଟ ହେଲା, ଯାହା ଯାହା ବି ଗନି ଗୁନା ଦେଲୁ। ଆର୍ ତାପରେ କିନି ଇଟା ସବୁ ଜୁଗରା ଜୁଗରି କରି କରି କେନ୍ତା କରି ଏତେ ସାରା ସାମାନ ନେଇକରି ଯିବ ବୋଲିଥିଲେ। ଆମର୍ ପାଖେ ପୁରା ଠେଲା ଗାଡ଼ି ଅଛି, ଆମର୍ ପାଖେ ଫିଟଫିଟି ଗାଡ଼ି ଅଛି ବୋଲଛ। ତାପରେ ସବୁ ବାନ୍ଧି ବୁନ୍ଧା କରି ଆମେ ଖାଇ ଆସ୍ନୁ ଗୁପଚୁପ୍। ତ ମତେ ବଡ଼ା ଦିନୁ ମନ୍ ଲାଗୁଛେ ଆକ୍ଚୁଆଲି ଗୁପଚୁପ୍ ଖାଇବାର୍, ଲେକିନ୍ ଇମନେ କିନି ଧନିଆ ପତର୍ ଟିକେ ଆନି ନାଇଁ ଦଉଛନ୍। ମୁଇଁ ଆମର୍ ଘରକେ ବି ନି କରି ଯାଇଥିନି, ଗୁପଚୁପ୍ ପ୍ୟାକେଟ୍ ତ ନେନି, ତ ମସଲା ନେଇଥିନି ବୋ, ଆର୍ ଆଲୁ ନେଇଥିନି, ଲେକିନ୍ ବନେଇ ନି ପାରି। ସେନ ବି ଧନିଆ ପତର୍ ଅଭାବ୍ ପରେ, ଧନିଆ ଆକ୍ଚୁଆଲି ନାଇଁ ମିଲୁଥିବା ଯାହା ଲାଗୁଛେ ମତେ। ପରହୁଁ ସିନା ଏନ୍ତା ଦିନେ ମୁଇଁ ଜଗେଇଥିନି ବେଲକେ ଧନିଆ ପତର୍ ହେଇଥିଲା, ଇ ବର୍ଷା ଧନିଆ ପତର୍ ହେବା କେଁ କହ? ତ ଇନ ତାପରେ ଗୁପଚୁପ୍ ପତର୍ ଟିକେ ଖାଏନୁ। ଆର୍ ଆୟୁ ଅଂଶୀ ଗଲେ କାଣା ନେଇ ଦେମା କେ ବେଲା କେ କିଛି ବି ନାଇଁ ନି ଦଉନା ବୋଲିକରି କହିଲେ। ତ ମୁଇଁ ଜାନିଛେଁ କାରଣ କାଣା ଯେ ଇନିକେ ଆମେ କିନି ଯେତେବେଲେ ପହେଲା ବର୍ଷ ଆସିଥିନୁ ନାଇଁ କେଁ, ଯେନ୍ ବର୍ଷ ଆମେ ଆସ୍ନୁ ସେ ବର୍ଷ ଫାଷ୍ଟ କରି ଆମେ ଇନ ଦୁର୍ଗା ପୂଜା ଦେଖି ଆସିଥିନୁ। ଆରୁ ଇଟା କିନି ମୁଇଁ ଦେଖ କେନ୍ତା ଧରି କରି ଯାଉଛେଁ। ତ ଇଟା ହଉଛେ ଆମର୍ ସିନାପାଲିର ଫେର୍ ଗୁଟେ ବ୍ରିଜ୍, ଯେନ୍ଟା କାପସି ବ୍ରିଜ୍ କି କାଣା କହେସନ୍ ଏନ୍ତା ଲାଗ୍ସି। ତ ତାପରେ କିନି ଇନ ମୁଇଁ ଯେନ୍ ପ୍ରକାର ବସିକରି ଆସିଛେଁ, ମହାପ୍ରଭୁ ନାଇଁ କହନା, ଦୁଖି ଗଲା ନା। ସୋ ଫାଇନାଲି ଆସ୍ଲୁ ଆମେ ଘର୍ ସପିଂ କରିକିରି। କାଣା ସପିଂ କରିଛୁଁ? ବସ୍ ଟେଲର୍ ମେସିନ୍ଟେ ବାଛିକରି ଆନିଛୁଁ। ଆପଣମାନେ ବତାବେ ଯେ କେତେ ଟଙ୍କା ବୋଲିକରି, କାରଣ ମୁଇଁ ତ ନାଇଁ ଜାନେ। ତ ସେନ କିନି 8000 କହେଲା କି 8000 ଏଖା ଦେଇ ଦେଇଛୁଁ ବୋଲ ତ। ମାଗୋ ଉଠ। ଚାଲ, ଟେଲର୍ ମେସିନ୍ ଘରକେ ବେଟି ଆନମା, ଚାଲ। ହଁ, ଥଉନା, ଥଉନା, ଚାଲ, ମୁଇଁ ରାନ୍ଧି ଯାଏସି, ଖୁରି ନା ପତର୍ ମାଜି କରି। ଅନ୍ଧାର ହେଇଗଲା ନା, ମାନେ କୁଚ୍ କୁଚ୍ ଅନ୍ଧାର ହେଇଗଲା ନା। ହଁ ରେ ଦେମି, ତୁଇ ଯା ରେ ମା, ଯା। ଯା ପଲା। ହେ ଲଗେ ରଖନା ଧନ, ଇ ଲଗେ ନାଇଁ ଆନନା, ଇ ଲଗେ ଆମ ବୁଆ ନାଇଁ ରହେ, ହେ ଲଗେ ରହବା। ତୁଇ ଅଛୁ ଯେ ଧରି ଲାଗବୁ କା ଯେ? ଆର୍ ସେଟା ସେ ମସିନ୍ ଯେ, ମସିନ୍। ଏଟାକେ ଫାଡ଼ମା, ତାପରେ ପୂଜା ପାଠ କର୍ମା, ତାପରେ ଯାଇକି ଚଲାମୁ। ନେଇ ଖୁଲ ଗୋ ଧନ ମନେ, ଥଉ। ନୂଆଟାକେ 2 ଦିନ ନୂଆ ରଖିଦିଅ। ପାର୍ସଲ ଆସ୍ଲା ବାଇ କାଁ କରୁଛ ବୋଲଛେଁ। ଖୁରି ଗିନା ପତର୍ ମାଜ୍ମି, ଫେର୍ ରାନ୍ଧମି, ଅନ୍ଧାର୍ ହେଇଗଲାନ। କେତେ ମାନ୍ସି କିନେ ମାଜେ ଯେନ୍ ହେଲେ ସକାଲ୍କେ ଏଖାସା ମାଜ୍ମି ବୁଆ। ଖାଇବାର୍ ଲାଗି ତ ଥାଲି ଅଛି ନି କେଁ। ବସ୍ ରାନ୍ଧବାର୍ ଲାଗି କଢ଼େଇ ନେଇ ନା ବାଗି ଲାଗୁଛେ। କଢ଼େଇ ନେଇ ନା? କେନ୍ତା କର୍ମୁ ସେ? ଏ ମା, ମୋ କାଜିଆ ଉଠେଲା। ଫ୍ରେଣ୍ଡସ୍, ତ ଚାଲନ୍ ଫିର୍ ଟେଲର୍ ମସିନ୍କେ ଟିକେ ଅନବକ୍ସିଂ କରି ପକାମା। କାରଣ ମୁଇଁ ବି ଭଲସେ ନାଇଁ ଦେଖବାର୍ ସେଟା କେନ୍ତା ଅଛି, କାଣା ଅଛି। ଆର୍ ମୋର୍ ଲାଇଫ୍ରେ ମୋର୍ ଫାର୍ଷ୍ଟ ଟେଲର୍ ମସିନ୍, ତ ମତେ ମନ୍ ଭିତରୁ ଡେଗୁଛେ। ତ ଚାଲନ୍ ଫିର୍ ଅନବକ୍ସିଂ କର୍ମା, ଆରୁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି। କାଲକେ ପୂଜା ପାଠ ଟିକେ କରି କରି ଟେଲର୍କେ ଚଲାମି। ଲେକିନ୍ ମୁଇଁ ଶିଖବାର୍ ନାଇଁ, ସତ୍ କହେବାକେ ଗଲେ। ଯାହା ଟିକେ ଅଛେ, ଯାହା ଶିଖିଥିଲି, ସେଟା ମୋର୍ ମୁଡ଼ରୁ ମାନେ କାହିଁ ପଲାଲା ନା, ସେଟା ମୁଇଁ ସେତେବେଲେ ସାୟଦ 9 କ୍ଲାସ୍ କି ମେଟ୍ରିକ୍ ପଢୁଥିନି, ମତେ ବି ସୋର୍ ନାଇଁ ନା ମୁଇଁ କେବେ ଶିଖୁଥିନି ଯେ, ମେଟ୍ରିକ୍ ପଢୁଥିନି କି +2 ଫାର୍ଷ୍ଟ ଇୟର୍ ପଢୁଥିନି, କେବେ ଶିଖିଥିନି, ମୋର୍ ବି ସୋର୍ ନାଇଁ। ସେ ଶିଖଲା ଦିନ ସୋର୍ ନାଇଁ ନା, ତ ଶିଖଲାଟା ମତେ ଖା ସୋର୍ ଥିବା। ତ ଚାଲନ୍ ଫିର୍ ଅନବକ୍ସିଂ କର୍ମା। ମୋର୍ କଥାବାର୍ତ୍ତା ଜଲ୍ଦି ଜଲ୍ଦିରେ କିନି ଇଆଡ଼େ ସିଆଡ଼େ ଟେଢ଼ା ମେଢ଼ା ପଲେଇ ଯାଏସି, ହେଥିର୍ଲାଗି ଡାଇରେକ୍ଟ କଥା ହେସି। ଖୁସ୍ ହଉଛନ୍ ଯେନ୍ମାନେ ସେମାନକେ thank you, ଆର୍ ଯେନ୍ମାନେ ଜଲୁଛ ସେମାନେ ଜଲୁଥ। ମୁଇଁ ଆର୍ ତେଲ୍ ଟିକେ ଟିକେ ଢାଲି ଦେଉଥିନି। ଓହୋ, ଗ୍ରାଣ୍ଡ ଓପନିଂ କର୍ମା ପିଲେ। ଷ୍ଟେବୁଲ୍ କିନି ଦୁଇ ପ୍ରକାରର ଥିଲା, ଗୁଟେ କିନି ଟିକେ ଉସାସ୍ ଥିଲା, ଗୁଟେ ଉଜନ୍ ଥିଲା। ତ ମୁଇଁ ଉଜନ୍ ବାଲା ଟେବୁଲ୍ ଆନିଛେଁ, ଆର୍ ଉସାସ୍ଟା ଟିକେ ମତେ ଭଲ୍ ନାଇଁ ଲାଗଲା ବଲ, ତ ସେ ହିସାବରେ ହିଁ ପଇସା ପଡ଼ିଛେ। ତ ଉପରେ ଗୁଟେ ଇଟା ଟେବୁଲ୍ର ଯେନ୍ ପ୍ଲେଟ୍ ନାଇଁ କେଁ ହେଇଟା, ଇଟା ବି ମୁଇଁ ଇଛନ୍ ହିଁ ଖୁଲୁଛେଁ। ତାପରେ ଇଟା ଆନିଥିଲି ଯେନ୍ କଇଁଚି, ତାପରେ କାଣା କହେସନ୍ ଯେନ୍ ସ୍କେଲ୍, ତାପରେ ଏନ୍ତା ସବୁ ଜିନିଷ୍। ତାପରେ ମେନ୍ ଷ୍ଟ୍ରଗଲ୍ ଇଛନ୍ ଷ୍ଟାର୍ଟ ହେଇଥିଲା, ଯେତେବେଲେ କିନି ମୁଇଁ ଇଟାକେ ଖୁଲବାର୍ ଷ୍ଟାର୍ଟ କରିଥିନି, ସେତେବେଲକେ। ତ ପହଲା ଇଟା ସ୍କେଲ୍ ଆନିଛେଁ, ଆର୍ ବି କେନ୍ କେନ୍ ପ୍ରକାର ଯଦି ଥିସି ତ ମତେ କହେବେ, ଆରୁ କିଛି ବି ଟେଲରିଂ ବାବଦରେ ଜାନିଥିଲେ ମତେ କହେବେ, କାରଣ ମୋର୍ ପାଖେ କିନି ଗୁଟେ ହିଁ ରାସ୍ତା ଅଛେ, ଆରୁ ମୁଇଁ ୟୁଟ୍ୟୁବ୍ରୁ ଦେଖି ଦେଖି ହିଁ ଶିଖ୍ମି, ୟୁଟ୍ୟୁବ୍ ଇନଷ୍ଟାରୁ ହିଁ ଦେଖି ଦେଖି ଶିଖ୍ମି, କାରଣ ମୋର୍ ପାଖେ ମାଷ୍ଟର୍ ନାଇଁ ନା। ଆମର୍ ନନୀ ଆର୍ ମୁଇଁ କିନି ଦୁଇ ଲୋକ୍ ଏକା ସଙ୍ଗେ ଆନବାର୍ ଥିଲା ଆକ୍ଚୁଆଲି ଟେଲର୍ ମସିନ୍, ତ ସେମାନେ ଆନି କରି ଶିଖି କରି ଶାଶ୍ ଘର୍ ବି ଯାଇ ସାରଲେ ନା, ଲେକିନ୍ ମୁଇଁ ଆଏଜ୍ ତକ୍ ବି ସେ ପାଖେ ହିଁ ଅଛେଁ, ମାନେ ଆଏଜ୍ ଯାଇକରି ଆନିଛେଁ। କାଁ କରବ, ସେତେବେଲେ ଟିକେ ମୋର୍ ପାଖେ ପଇସାର ଟିକେ ଅଭାବ୍ ହଉଥିଲା କିନି, ଅଭାବ୍ ଯୋଗୁଁ ମୁଇଁ ଟିକେ କିଛି କାମ୍ କରି ନାଇଁ ପାରୁଥିନି। ତ ଇଟା ସବୁ ତେଲ୍, ତାପରେ କଇଁଚି, ତାପରେ ସୂତା ଆନିଛେଁ, ତାପରେ ବୋବିନ୍ କେସ୍ ଆନିଛେଁ, ସବୁ ଜିନିଷ୍ ଆନି କରି ହିଁ ଆଇଛେଁ ମୁଇଁ। ତାପରେ ଇଟା ମୋର୍ ମେନ୍ ଷ୍ଟ୍ରଗଲ୍ ଷ୍ଟାର୍ଟ ହେଇଥିଲା ଯେ ମୁଇଁ କେନ୍ତା କରି ବାହାର୍ କର୍ମି। ଆର୍ ଏତେ ଓଜନ୍ କରୁଛେ ଟେଲର୍ର ମସିନ୍ ଯେ କିନି କାଣା କହେମି। ତ ବହୁତ ହି ଓଜନ୍ କରିଥିଲା। ତାପରେ ମୁଇଁ ଇଆଡ଼ୁ ସେ ଖୁଲବା, ସିଆଡ଼ୁ ସେ ହିଟବା, ମାନେ କାଣା ଷ୍ଟ୍ରଗଲ୍ କରିଛେଁ, ମତେ ପୁରା ଝାଲ୍ ଝାଲ୍ ବାହାରିଗଲା, ଜାନିଛ, ଝାଲ୍ ଝାଲ୍ ବାହାରିଛେ। ତ ମୋର୍ କିନି ଗୁଟେ ଇଚ୍ଛା ପୁରା ହେଲା, ଆରୁ ମୁଇଁ ବହୁତ ହି ଖୁସ୍ ଅଛେଁ ଏକ୍ଚୁଆଲି। ଜାନେ ନି ଜାନେ ମୁଇଁ ଯାହା ବି ହଉ, ମୋର୍ ଛୋଟିଆ ମୋଟିଆ ସବୁ ଖ୍ୱାହିଶ୍ଟା କିନି ମୁଇଁ ନିଜେ ହିଁ ପୁରା କରୁଛେଁ, କାରଣ ମତେ ଖୁସ୍ ରଖବାର୍ କିନି ଦାୟିତ୍ୱ ମୋର୍ ଏ। ଆର୍ ଅଲଗା ଲୋକ୍ ତ ତମକେ ଖୁସ୍ ନାଇଁ ରଖନ୍ ନା, ତମେ ନିଜକେ ନିଜ୍ ଖୁସ୍ ରଖବ। ତମେ ନିଜର୍ ପାଖେ ଥାଉ ନାଇଁ ଥାଉ, ତମକେ କିଏ କରିଦଉ ନାଇଁ ଦଉ, ଫିର୍ ବି ତମେ କାହାର୍ ଦେଖିକରି ନାଇଁ ଚଲବ, ନିଜର୍ଟା ନିଜେ କରବ, ନିଜେ ନିଜେ ସବୁ ଜିନିଷ୍ଟା କରିପାରୁଥିବ। ମୁଇଁ ବି ହେନ୍ତା, ଆରୁ ମୁଇଁ ନିଜକେ ନିଜ୍ ଖୁସ୍ ରଖବାର୍ ଲାଗି ଚେଷ୍ଟା କରସି। ତାର୍ପରେ ଯେତେବେଲେ ଟେଲର୍କେ କିନି ଉଲ୍ଟିଆ କରନି, ତାପରେ ଯାଇକରି ପେଟିକେ ଘିଚନି, ଇଟା ଯାଇକରି ଖୁଲିଛେ। ତ ମୁଇଁ ଭଲସେ ଦେଖବାର୍ ନାଇଁ ଏକ୍ଚୁଆଲି, ସେନ ଯେନ୍ତା ତେନ୍ତା ଟିକେ ଦେଖେଇ ଦେଇଥିଲେ ବେଲକେ ମୁଇଁ ଦେଖି ପକେଇଥିନି। ତ କାଲକେ ପୂଜା କରବାର୍ ଅଛି ବେଲକେ ମୁଇଁ ଭାବଲି ଚାଲ ଆଏଜ୍ ଦେଖି ପକାସି, ଯଦି କିଛି ଅସୁବିଧା ହେଇଥିବା ବେଲେ ଇଟା ନେଇକରି ଚେଞ୍ଜ ବି କରି ଆନମା ବୋଲିକରି। ତ ବହୁତ ଭଲସେ କିନି ମୁଇଁ ଇଟାକେ ଦେଖି ପକାଲି। ଆରୁ ସବୁ ଜିନିଷଟା ଲଗାଲୁଗି କରମି, କାଲକେ ପୂଜା କରିକରି କାଲକେ ଚଲାମା। ତ ବୋ ଆଗ ଏତେ ମେହନତରେ ପରିଶ୍ରମ, ତ ଇଟାକେ ରଖିଦେଇଥିସି। ଆମର୍ ଘରେ ଗୁଟେ ଅଛେ, ଯେନ୍ କି ହେ ଜିନିଷ୍ ମାନକେ ସବୁ କାମ୍ କରସି, ତ ସେ ଜାଣ ବିହେନ ବନେଇ ପକାବା ନି କେଁ। ତ ଇନ୍ ଭିତରେ ବି ଥିଲା କାଁ କାଣା ମାନେ ଦୁରା ବାଗି, ଇଟା ନଟ୍ ଥିଲା, ତେଲ୍ ଥିଲା, କାଣା କାଣା ମାନେ ଏନ୍ତା ଥିଲା ସବୁ, ଏଟା ମସିନ୍ ତରଫରୁ ଏଖା ମିଲିଥିଲା। ତ ଆପଣମାନଙ୍କର ସାଇଡ୍ କେତେ ପଡ଼ସି ବତାବେ। ଆରୁ ସବୁ ଅଲଗା ଅଲଗା ଥିଲା ବୋଲ ତ, ଅଲଗା କମ୍ପାନୀ ଅଲଗା ରେଟ୍। ତାପରେ ଗୁଟେ କମ୍ପାନୀର ବି ଟିକେ ଶସ୍ତା ଥିଲା, ଟିକେ ମେହେଙ୍ଗା ଥିଲା, ହେନ୍ତା ବହୁତ ସାରା ପ୍ରକାର ଥିସି, ହେନ୍ତା ନାଇଁସି ଯେ ଗୁଟେ ହିଁ ଥିସି ବୋଲିକରି। ଆମର୍ ନନୀ ଆନିଥିଲେ ଯେନ୍ଟା କି 6000 କି 6500 ପଡ଼ିଥିଲା, ଆରୁ ମୋରଟା ସେମାନଙ୍କର ଅଲଗା କମ୍ପାନୀ ବୋଲ ତ, ଆର୍ ମୋରଟା ଇଟା ଅଲଗା କମ୍ପାନୀ। ତ ଗୁଟେ ବ୍ରାଣ୍ଡ ନାଇଁ କହେସନ୍ କେଁ, ଗୁଟେ ନାଁ ଯେତେବେଲେ ବନସି କିନି ତାର୍ ଭ୍ୟାଲ୍ୟୁ ବହୁତ ବଢ଼ି ଯାଏସି, ହେନ୍ତା ଇଟାର ବି ଭ୍ୟାଲ୍ୟୁ ବଢ଼ି ଯାଇଛି। ଆରୁ ତ ଆପଣମାନଙ୍କୁ ମୁଇଁ ବ୍ୟାକ୍ କ୍ୟାମେରାରୁ ଟିକେ ଦେଖେଇଦେସି। ଦେଖିଲେ। ଆର୍ ଇଟା କିନି 8500 ଟଙ୍କା ପଡ଼ଲା ମତେ। ଆରୁ ଦେଖ, ଇଟାର କିନି ଟେବୁଲ୍ ହିସାବରେ ପଇସା ବୋଲିକରି, ତ ଟେବୁଲ୍ ତମେ ଯେନ୍ଟା ନେବ ସେଟା ସେ ହିସାବରେ ଟିକେ କମ୍ ବେଶୀ ହେବା ବୋଲିକରି। ତ ଗୁଟେ ଥିଲା ଟିକେ ହାଲକା ଲାଗୁଥିଲା, ଗୁଟେ ଇଟା ଟିକେ ଓଜନ ଲାଗୁଥିଲା, ତ ମୁଇଁ ଭାବିଲି ଇଟା ନେସି, ଯେନ୍ଟା ଓଜନ ଅଛି ଭଲ୍ ଥାଇପାରେ ବୋଲିକରି। ନାହେଲେ ଇ ଉପରେ ମତେ କିଛି ଆଇଡ଼ିଆ ନାଇଁ। ଆର୍ ମୁଇଁ ଆନବାର୍ ଆଗରୁ ଆପଣମାନଙ୍କର ସାଙ୍ଗେ କିଛି ସେୟାର ନାଇଁ କରିଥିଲି, ଖାଲି ବସ୍ ଦିନଟେ କହିଥିଲି ଆନମି ବୋଲଛେଁ ବୋଲିକରି। ନହେଲେ ପଚରିଥିଲେ ଆପଣମାନଙ୍କର ଭିତରୁ ବି କିଛି ଲୋକ୍ ଟେଲରିଂ, କିଛି କାଣା ପ୍ରାୟ ହିଁ ଲୋକ୍ ଟେଲରିଂ କରୁଛନ୍, ତ ମତେ ବହୁତ ସାରା ଟିପ୍ସ ଦେଇଥିତେ, ବାକି ଏବେ ବି ଟିପ୍ସ ଦେବେ। ଆଉ ମୁଇଁ ଚଲାମି। ଇଟା ଆକ୍ଚୁଆଲି ମତେ ପଇସା କମାବାର୍ ଲାଗି ନାଇଁ ବୋଲେ ତ ମୋର୍ ନିଜର୍ ହିଁ ଛୋଟ ମୋଟ ଜିନିଷ୍ ସିଲାବାର୍ ଲାଗି ଆନିଛେଁ। ଆରୁ ଇନ ମୁଇଁ ପଇସା କମାମି ବୋଲିକରି ନାଇଁ ଆନବାର୍, ପହେଲା କଥା ଏଟା ଏ। ଲେକିନ୍ ଏତ୍କି ଟଙ୍କିଆ ଜିନିଷ୍ ଯେତେବେଲେ ଆନିଛେଁ, ମତେ ଅଲଗା ପ୍ରକାର ହିଁ ଖୁସି ଲାଗୁଛେ। ଆରୁ ଅଲଗା ପ୍ରକାର ହିଁ ଗୁଟେ ଫିଲିଙ୍ଗସ୍ ଆସୁଛେ ଯେ ଯଦି ମୁଇଁ ମାନେ ବିନା ମତଲବରେ ମୁଇଁ କିଛି କାମଟେ ବି ନାଇଁ କରେ, ତ ଇଟା ବିନା ମତଲବରେ କେନ୍ତା ଆନି ପକାଲି ବୋଲିକରି। କାରଣ ମୋର୍ କିନି ମୋବାଇଲରେ ଯଦି ଧର ମୁଇଁ ଯଦି 20 ହଜାରିଆ, 26 ହଜାରିଆ ମୋବାଇଲ ବୋଲ ତ କଥା କହୁଛେଁ, 20 ହଜାରିଆ ମୋବାଇଲ ଧରୁଛେଁ ବୋଲେ ସେଟା ସେ କମେଇ କରି ମତେ ଦେଇଛେ ପଇସା, ମୋବାଇଲ ମୋର୍ ଦେଇଛେ, ତାର ଉପରେ ଖର୍ଚ୍ଚା କଲାରୁ ବହୁତ କିଛି ମତେ କମେଇ କରି ଦେଇଛେ। ଲେକିନ୍ ଟେଲରଟେ ଆନିଛେ, ମତେ କେତେ କମେଇ କରି ଦେବା? କାରଣ ମୁଇଁ ତ ସିଲା ହେ ନାଇଁ। ବସ୍ ମନ୍ ଭିତରେ ଅଛି। ଆରୁ ଗୁଟେ ଜିନିଷ୍ ଆପଣମାନେ ନୋଟିସ୍ କରିଛନ୍ କି ମୁଇଁ ଆଇବ୍ରୋ ସାଇଜ୍ କରିଛେଁ। ହେୟାର ବି ରିମୁଭ୍ କରିଛେଁ। ଦେଖ, ଛୋଟ୍ ବଡ଼ ହେଇଛେ ବୋଲିଥିଲେ ଦେବ୍, ବାକି ମୁଇଁ ତ ନାଇଁ ଜାନି ପାରବାର୍ ବୋଲ ତ ଛୋଟ୍ ବଡ଼ ହେଇଛେ ବୋଲି। ଦେବ୍ କହୁଥିଲେ, ଛୋଟ୍ ବଡ଼ ହେଇଛେ, ତୁଇ ଇଟା କାଣା କଲୁ ବୋଲିକିରି। ପଦେ ଖାଏନି ଫେର୍ ହୁରା। ମୋର୍ ହାତେ ହାତେ କହିଛେ କି ନି, ହେଥିର୍ ଲାଗି। ତ ଚାଲନ୍ ଫେର୍ ଭିଡ଼ିଓଟାକେ ଇନ ଶେଷ କରୁଛେଁ। ଫେର୍ ଗୁଟେ ଭିଡ଼ିଓରେ ଦେଖା କରମି ବହୁତ ଜଲ୍ଦି। ବାଏ।